Hello guys, welcome to another vlogs video and you are watching Vlogs Parmesh YouTube channel. Friends ମାନେ, ଆଜି ଯେନ୍ତା କି ଥିଲା 22 ମାର୍ଚ୍ଚ, ମାନେ ଜନତା କର୍ଫ୍ୟୁ, ତ ସଭେ କିନି ଘରେ ଏକା ଥିଲୁ, ଆଜି ବି ଆମେ ସଭେ ଘରେ ଏକା ଥିଲୁ। ଆଉ ରିସେଣ୍ଟଲି 10 ମିନିଟ୍ ହେଇଛେ, ମାନେ ବର୍ଷା ପଡ଼ିକରି ଛାଡ଼ିଛେ। ଇଟା ଆମର ଇଟ୍ କରିଥିଲୁ, ଯେନ୍ତା କି ଇଟ୍ ମାନେ ଭିଜି ବି ଯାଇଛେ, ଦେଖୁଛନ୍। ଆଉ ମୁଇଁ ଏବେ ଫିଲହାଲ ମୁଇଁ ଖେତ୍କେ ଯିମି, ଆମର ଖେତ୍କେ, ମାନେ କିନି ଆଜି ପୁରା ଗୁଟେ ଦିନ ଏକା ଆମେ ସଭେ ଘରେ ଥିଲା ଫ୍ୟାମିଲି ମେମ୍ବର୍ସ, ତ ମତେ ଘରକେ ଇହାଦେ ମାନେ ଖେତ୍କେ ଯିବାକେ ପଡ଼ବା। ମାନେ ଖେତ୍ ଆଡ଼କେ ଟିକେ ଦେଖମା ଯେ କାଣା ବର୍ଷା ପାନି କେନ ମାନେ ଜମି ଜୁମା ଯାଇଛେ କି କାଣା ହେଇଛେ, ଖେତ୍ର ଦୃଶ୍ୟ ଟିକେ ଦେଖମା। ଇଟା ଆମର ଇଟ୍ କରିଥିଲୁ ଘର୍ ବନାବା ଲାଗି, ତ ଇଟ୍ ମାନେ ଅଧା ଢବା ହେଇଛେ, ଅଧା ପୁରା ଇଟା ଭିଜି ଯାଇଛେ, ଯେନ୍ଟା କି ଦେଖୁଛ ଇଟା ଭିଜି ଯାଇଛେ। ତ ଏବେ ରିସେଣ୍ଟଲି ମୁଇଁ ଖେତ୍କେ ଯାଉଛେଁ, ଖେତ୍ ଆଡ଼କର ଦୃଶ୍ୟ ଟିକେ ଦେଖମା କାଣା ହେଉଛେ ଖେତ୍ ଆଡ଼କେ। ତ ଦେଖୁଥାଉନ୍, ମାନେ ଭିଡ଼ିଓଟା ବହୁତ ବହୁତ ମଜେଦାର ହେବାକେ ଯାଉଛେ, ଦେଖୁଥାଉନ୍ ଖାଲି। ଆଉ ଫ୍ରେଣ୍ଡସ୍ ମାନେ, ଖେତ୍କେ ତ ବାହାରି ସାରିଲି ନେ ଅଲରେଡ଼ି। ରାସ୍ତା ମାନେ ଦେଖୁଛନ୍, ପୁରା ମାନେ କାଦୋ କାଦୋ ହେଇଯାଇଛେ ବର୍ଷାରେ। ଆଉ କ୍ୟାପ୍ ତ ବହୁତ ଦିନ ଥିଲା, କ୍ୟାପ୍ଟା ଟିକେ ଲଗେଇ ଦେଖସି କେନ୍ତା ଲାଗ୍ବା ଯେ, ଟିକେ କମେଣ୍ଟ କରିବେ ଆଉ ଜଣା କାଣା ଲାଗୁଛେ। କ୍ୟାପ୍ଟା ନାଇଁ ହେଲା, ଖୋଲିଦେମା ଆରୁ। ତ ଦେଖମା ଖେତ୍ କେନ୍ତା ହେଉଛେ ଖେତ୍ରେ ଯେ। ମୋର୍ ହିସାବରେ ତ ଲାଗୁଛେ ଯେ ଖେତ୍ରେ ପୁରା ପାନି ପାନି ଭରି ଯାଇଥିବା। ବହୁତ ବର୍ଷା ହେଲା, ବହୁତ ବର୍ଷା ହେଲା, ଆଉ ପବନ ବି ପୁରା ବହୁତ ବହୁତ ମାନେ ବୁହିଲା। ଆମର ତ ଏ ଯେନ୍ ଜରି ଢବା ହେଇଥିଲା ଇଟ୍କେ, ହେଟା ବି ଉଡ଼ି ଉଡ଼ା ନେଇ ଯାଉଥିଲା, ଯେନ୍ତା ବର୍ଷା ହେଲା ଯେ। ଦେଖୁନ୍, ଇଆଡ଼କେ ବି ଅଧା ଇଟ୍ ମାନେ କରା ହେଇଛେ, ଯେନ୍ଟା ଢବା ଢବା ହେଇଛେ, ପୁରା ପାନି ପାନି ହେଇଯାଇଛେ। ଇଆଡ଼େ ବି ପାନି ପାନି। ଆଜି ଥିଲା ଜନତା କର୍ଫ୍ୟୁ, ମାନେ କିନି ଆମର୍ ଗାଁରେ ପୁରା ମାନେ ଟାଉନ୍ ତ ଆମର୍ ପାଖର୍ ପାଖର୍ ସବୁ ଟାଉନ୍ ଏକା ବନ୍ଦ ଏକା ଥିଲା। ତାର୍ ସାଙ୍ଗେ ସାଙ୍ଗେ ଆମର୍ ଗାଁ, ଯେତେ ଆମର୍ ଆଖର୍ ପାଖର୍ ଗାଁ ପୁରା ସବୁରେ କିନି କିଏ ବି ନି ବାହାରିଥାଏ। ଫେର୍ ଆମେ ବି ନାଇଁ ବାହାରିଥାଇ ଘରୁ। ଇଟା ଫେର୍ ବର୍ଷା ହେଲା ପରେ ତ ଦେଖି ଯିବାକେ ପଡ଼ବା। ଇହାଦେ ତକ୍ ବି ନାଇଁ ବାହାରି ପାରତେନି ଆମର୍ ଗାଁର ଅଧା ଲୋକମାନେ। ମାନେ ଦେଖୁନ୍, ଇଆଡ଼କେ ପୁରା ପାନି, ଇଆଡ଼େ ବି ପାନି ପାନି ହେଇଯାଇଛେ। ଇହାଦେ ବନ୍ଧ ଗୁଟେ ଆସ୍ବା, ରାସ୍ତାରେ ଯାଉଛୁ। तेरी मेरी अधूरी कहानी। ଏଠି ଆମର୍ ଖେତ୍ ମାନେ ଦେଖେଇ ସାରିଛେଁ। ଇହାଦେ ବାସ୍ ଖାଲି ଆମର୍ ଖେତ୍କେ ମେନ୍ ପୁରା ଡାଇରେକ୍ଟ ଖେତ୍କେ ଯିମା, ଇହାଦେ ଡାଇରେକ୍ଟ ଖେତ୍କେ ଯାଇକରି କଥାବାର୍ତ୍ତା ହେମା। ଚାଲୁନ୍। ଫ୍ରେଣ୍ଡସ୍, ଫାଇନାଲି ଆମର୍ ଖେତ୍କେ ଆସିଗଲୁ। ଇଟା ହେଲା ସେ ଖେତ୍ ଆଏ, ଯେନ୍ଟା ବଡ଼ ଖେତ୍ ଆମରଟା, ଯେନ୍ଟା କିନି ମୁଙ୍ଗ୍ କରା ହେଇଥିଲା। ମୁଙ୍ଗ୍ କିନି ଏବେ ଏଖା ଘିଚି ସାରିଛୁଁ, ଆଉ ସବୁ କିନି ସରିଗଲାନେ ମୁଙ୍ଗ୍ ମୁଙ୍ଗା କଲାଟା। ଇଟା ଦେଖୁନ୍, ଇଟା ହେଲା ମୁଙ୍ଗ୍ କରିଥିଲୁ, ଇଟା ବଡ଼ ଖେତ୍ ଆମରଟା। ତାର୍ ଆଘେ ଯେନ୍ଟା କରିଥିଲୁ ଆମେ ନାକ୍ ଚନା ଆଉ ମୁସ୍ରି କରିଥିଲୁ। ଇଟା ଯେନ୍ ପାର୍ଟ 1ରେ ଯେନ୍ ମାନେ ଦେଖିଛନ୍, ଇଟା ସେ ଖେତ୍ ଆଏ, ଇଟା ଯେନ୍ଟା କିନି ମୁଙ୍ଗ୍ କରା ହେଇଥିଲା। ମୁଇଁ ଦେଖେଇଥିଲି ମୁଙ୍ଗ୍ ସେତେବେଲେ ମାନେ ଟିକେ ଟିକେ ଅଁକରି ଥିଲା, ଆଉ ମୁଇଁ ଦେଖେଇଥିଲି ପତର୍ ମାନେ ହେଇଥିଲା ନା। ଆର୍ ଫେର୍ ଏବେ ଆଗକେ ଯିମା, ଯେନ୍ କିନି ମୁସ୍ରି ଆଉ ନାକ୍ ଚନା କରିଥିଲା। ଆଉ ଫେର୍ ଆଉ ଯେନ୍ଟା ଇଟା ଆସିଗନୁ ଆଉ ଗୁଟେ ଖେତ୍, ଇନ ଯେନ୍ଟା କି ନାକ୍ ଚନା ଥିଲା ଆଉ ମୁସ୍ରି ଥିଲା। ଇ ସାଇଡ୍ ନାକ୍ ଚନା ଥିଲା, ଇ ସାଇଡ୍ ମୁସ୍ରି ଥିଲା, ଯେନ କି ଆମେ ଦେଖେଇଥିଲା ନାକ୍ ଚନା ମାନେ ଗଛ୍ ମାନେ ଅଁକୁରୁ ଥିଲା ନା। ଆଉ ଦେଖିଥିଲୁ ଇନ ନାକ୍ ଚନା ଆଉ ମୁସ୍ରି ଥିଲା ସେ ସାଇଡ୍, ମାନେ ଦୁଇଟା ଏକା କରା ହେଇଥିଲା। ଇଟା ପୁରା ଆଉ ଇଟା ହେଲା ଆମର୍ ବଡ଼ ଆଁଟ୍, ବଡ଼ ଆଁଟ୍ର ପୁରା ମୁଙ୍ଗଫୁଲି ଯେନ୍ଟା ଥିଲା, ପୁରା ଗାୟବ। ଯେନ କି ଫୁଲ୍ ଫୁଲା ବି ଦେଖେଇଥିଲି ମୁଇଁ। ଆଉ ଲମ୍ବା ଟାଇମ୍ ତ ଆମେ ଏଇ ଆଁଟ୍ରେ କଥା ବି ଲାଗିଥିଲୁ। ଇଟା ହେଲା ଆମର୍ ବଡ଼ ଆଁଟ୍ ଲାଗି, ତ ସେଟା ବି ଦେଖୁନ୍, ସାରୁ ଅଲରେଡ଼ି କରିଦିଆ ହେଇଛେ। ଇଟା ପୁରା ସାରୁ କରା ହେଇଛେ। ଜଗା ତ ସିଆଡ଼କେ ଟିକେ ଛଣା ହେଇଥିଲା, ଯେନ୍ଟା ଟିକେ ଛଣା ହେଇଥିଲା ସେ ସାଇଡ୍ ଟିକେ ଛାଣିଥିଲୁ। ହେଲା ପୁରା ଇଆଡ଼କେ ବି ଯେତେବେଲେ ମୁଙ୍ଗଫୁଲି ଏନଟା ଘିଚି ସରଲା, ଆଗକେ ଟିକେ ବଢ଼େଇ ଦେନୁ ଆମେ। ଦେଖୁନ୍, ମୁଙ୍ଗଫୁଲି ଘିଚି କରି ଇଟା ପୁରା ସାରୁ କରିଦିଆ ହେଇଛେ। ସାରୁ ଯେନ୍ଟା ଟିକେ ଟିକେ ଅଁକରି ବି ଅଲରେଡ଼ି ସାରୁଛେ, ଅଁକରୁଛେ ଟିକେ ଟିକେ। ଯେନ୍ଟା ପତର୍ ମାନେ ଗୁଟେ ଗୁଟେ ହେଇ ସାରଲାନ। ଇଟା ଦେଖୁନ୍ ପତର୍। ଆଗକୁ ବି ଇଟା ମାନେ ଲୁଟା ମାନେ ବି ଜାଦା ହେଇଥିଲା, ତ ଲୁଟା ମରା ଆମେ ଓଷୋ ଯେତେବେଲେ ଛିଞ୍ଚଲା, ତ ଲୁଟା ମରା ବି ମରି ଯାଇଛେ, ଲୁଟା ମରା ଓଷୋ କାମ ଦେଇଛେ। ଦେଖୁନ୍, ଲୁଟା ମାନେ ବି ଯେନ୍ଟା ଆମେ ଦେଖେଇ ଦଉଛେଁ, ଲୁଟା ମାନେ ବି ଇଟା ପୁରା ଦେଖୁନ୍, ତାର୍ ପତର୍ ମାନେ ପୁଡ଼ଲା ପୁଡ଼ଲା ଟାଇପ୍ ହେଇଯାଇଛେ। ଆଉ ଯେନ୍ଟା ଇଟା ସାରୁ ଗଛ୍ ମାନେ ଏବେ କିନି ଅଁକୁରୁଛେ ଇଟା ଯେନ୍ଟା। ଇଟା ଦେଖୁନ୍, ଇଟା ସାରୁ ଜଗା ହେଲା ପରେ ଇଟା ଗୁଟେ ଅଁକୁରୁଛେ, ଗୁଟେ ଗୁଟେ ଦେଖୁନ୍, ଇଟା ଗୁଟେ ଗୁଟେ ଅଁକୁରୁଛେ। ଆଉ ଦେଖୁନ୍, ଇଟା ହେଲା ଇଲେକ୍ଟ୍ରିକ୍ ଖମ୍ବା। ଘରେ ତ ଲାଇଟ୍ ନିନ ମୁଇଁ କହେଲି, ମୋବାଇଲ୍ ଇନ ଏକା ମୁଇଁ ଚାର୍ଜ କରିଦେଇଥିଲି। ଇନ ଏକା ଅଲରେଡ଼ି ଦେଖୁନ୍, ଇଆଡ଼କେ ଇଟା ବି ପୁରା ମୁଙ୍ଗଫୁଲି କରାହେଇଥିଲା, ମୁଙ୍ଗଫୁଲି ମାନେ ପୁରା ସରିଗଲାନ ଇଟା। ପୁରା ଫୁଲ୍ ଆଁଟ୍ ଇଟା କରାହେଇଥିଲା ଅଧା, ଇଆଡ଼କେ ଛାଣି କରି। ଇଆଡ଼କେ ଏଟା ମୁଙ୍ଗଫୁଲି ସରଲା ପରେ ଇଆଡ଼କେ ଆମେ ଇଟା ରଖିଛୁଁ, ସାରୁ ରୁଆ ହେଇଛେ। ସାରୁ, ତାରପରେ ଇହାଦେ ଆମେ ଟିକେ ଜୋର୍ ଆଡ଼କେ ଦେଖମା। ମାନେ ବର୍ଷା ହେଲା ପରେ ଇଟା ମାନେ ସେ ତାର୍ ନାଲ୍ ମେଣ୍ଡା ଥିଲା, ନାଲ୍ ମେଣ୍ଡା ଟିକେ ପାଟି ପାଟି ହେଲା ଏନ୍ତା ହେଇଯାଇଛେ ଦେଖୁନ୍। ଇଆଡ଼କୁ ତ ମୁଇଁ ଅଲରେଡ଼ି ଦେଖି ସାରିଛେଁ ଇଟା ପାର୍ଟ 1 ଭିଡ଼ିଓରେ, ସିଆଡ଼କେ ଯେନ୍ଟା ଦେଖୁଛନ୍ ମୁନଗା ଗଛ୍, ଯେନ୍ଟା ତିନିଟା ମୁନଗା ଗଛ୍ ମୁଇଁ ଏକା ଜଗେଇଛେଁ। ଖେତ୍କେ ଆସଲେ ଗୋଟେ ଖେତ୍ର ଗୋଟେ ମଜା ଗୋଟେ, ଇଟା ବହୁତ ଭଲ୍ ଲାଗ୍ସି। ଦେଖୁନ୍, ଇଟା ସାରୁ। ଦେଖୁଛନ୍, ଇଟା ଯେତେ ମାନେ ଇଟା ଜୁତଲା ହେନ୍ତା ଲାଗୁଛେ, ଇଟା ଯେନ୍ଟା, ଇଟା ସବୁ ପୁରା ଯେନ୍ଟା ଦିଶୁଛେ, ଇଟା ସବୁ ସାରୁ କରାହେଇଛେ। ଆଉ ଆସିଗନୁ ଆମର୍ ଇଲେକ୍ଟ୍ରିକ୍ ବୋର୍ଡ଼। ଇଲେକ୍ଟ୍ରିକ୍ ବୋର୍ଡ଼ ପାଖ୍ ଆସି ଯାଇଛୁଁ। ଇଟା ଯେନ୍ଟା ମେନ୍ ସୁଇଚ୍, ଯେନ୍ଟା କି ଆମେ ଅଷାଢ଼ ମାସେ ଚଲାସୁଁ। ଅଷାଢ଼ ମାସେ ଜାଦା ପାନି ବି ଆଏସି ଜୋର୍ରେ। ଇଟା ହେଲା ଜୋର୍, ଜୋର୍ରେ ଜାଦା ପାନି ଆଏସି। ତ ଅଷାଢ଼ ମାସେ ଇଟା ଯେନ୍ଟା କି ବଡ଼ ମେସିନ୍ ଆଏ, ତ ବଡ଼ ମେସିନ୍ ଚଲାବାକେ ପଡ଼୍ସି। ଏବେକା ଛୋଟ୍ ମେସିନ୍ ସେନ ଏଖା ଲାଗିଛେ, ଯେନ୍ଟା ପାର୍ଟ 1ରେ ଲାଗିଥିଲା, ସେନ ଏଖା ଲାଗିଛେ ଛୋଟ୍ ମେସିନ୍। ସେନୁ ଆମେ ଇହାଦେ ଚଲାସୁଁ, ଆଉ ଇନୁ ଦିଆ ଦୁଇ କରସୁଁ ପାନି। ଇଟ୍ ଅଙ୍କବା ଲାଗି ଇଟା ମାନେ କଟା ହେଇଛେ, ଇଟା ଥିଲା ଯେନ୍ଟା ଗଛ୍ ମାନେ, ଇଆଡ଼କେ ଝାଟି ଝୁଟା ବି ରଖା ହେଇଛେ, ତାର୍ ମାନେ ତ ନେଇ ସାରଲୁନ ସବୁ, ଖାଲି ଝାଟି ମାନେ ଟିକେ ରଖିଦେଇଛୁଁ ଇଟା। ଆଉ ଇଆଡ଼କେ ଇଟା ବୁନ୍ଦ ଗୁଟେ ଅଛେ ବଡ଼ଟା, ଲିମ୍ ଗଛଟେ ଥିଲା, ଲିମ୍ ଗଛଟେ କଟେଇ ଦେଇଛୁଁ। ଇଆଡ଼କେ ବି ଗଛ୍ ଥିଲା, ଇଟା ଗଛ୍ ଥିଲା, ପୁରା କାଟା ହେଇଛେ। ଆଉ ଇଟା ଦେଖୁଛନ୍ ଜୋର୍, ଆମର୍ ଆଁଟ୍, ବଡ଼ ଆଁଟ୍, ତାରପରେ ଜୋର୍, ପୁରା ଲାଗି କରି ଜୋର୍ ଅଛେ। ଯେତେବେଲେ ପାନି ଆଏସି ତ ପୁରା ମାହୋଲ ପୁରା ବହୁତ ଭଲ୍ ଲାଗ୍ସି, ଖୁସ୍ ଲାଗିଯାଏସି ପୁରା। ପାନି ପୁରା ଏତେ ଏତେ ଆସିଯାଏସି ପାନି, ଏତେ ଏତେ ପାନି ଆଏସି। ଆରୁ ମାଛ୍ ମାନେ ବି ଧରସନ୍, ପୁରା ଗାଧୁଆ ଲାଗି ବି ଭଲ୍ ଲାଗ୍ସି, ପୁରା ମଜା ଆସିଯାଏସି। ଇଆଡ଼କେ ବି ଗଛ୍ ଥିଲା, ଲିମ୍ ଗଛଟେ ଥିଲା, ଲିମ୍ ଗଛ୍ କଟା ହେଇଛେ। ତ ସେ ଭମର ଗଛଟେ ଥିଲା, ଭମର ଗଛ୍ ବି କଟା ହେଇଛେ। ଏଇଟା ହେଲା ଆମର୍ ଖେତ୍। ତ ଆପଣମାନଙ୍କୁ ଆମର୍ ଖେତ୍କେ ଆସିକରି କେନ୍ତା ଲାଗୁଛେ, ପ୍ଲିଜ୍ ଟିକେ କମେଣ୍ଟ କରିକି ଜଣାବେ। ଆଉ ମୁଇଁ ସେ ଆମର୍ କାନ୍ଦୁଲ୍ ଆଁଟ୍ ମାନକେ ତ ନି ଦେଖା ହେନା, କାନ୍ଦୁଲ୍ ମାନେ କଟା କୁଟି ସରିଗଲା ନା କାନ୍ଦୁଲ୍। ଆଉ ଫିର୍ ଇହାଦେ ଦେଖାମା, ଭିଡ଼ିଓ ଲମ୍ବା ହେଇଯିବା, ପାର୍ଟ 1ରେ ତ ଅଲରେଡ଼ି ମୁଇଁ ଦେଖେଇ ସାରିଛେଁ। ବାସ୍ ଖାଲି ଏତ୍କି ଏକା ଦେଖାବାର୍କେ ଚାହୁଁଛେଁ, ଆରୁ ଭ୍ଲଗ୍ସ ଭିଡ଼ିଓକେ ଆମେ ଇନ ଏଣ୍ଡ କରବାକେ ଯାଉଛୁଁ। ତ ଆଉ ବି ଆଉ ଭଲ୍ ଭଲ୍ ଭିଡ଼ିଓ ମାନେ ଆମେ ନେଇକରି ଆସ୍ମା। ଭିଡ଼ିଓଟା ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର କରବେ। ଆଉ ଏନ୍ତା ଭିଡ଼ିଓ ମାନେ ଆପଣମାନେ ଆଗକୁ ଦେଖବାକେ ଚାହୁଁଛନ୍ ବେଲେ କାଣା କରବେ? ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ତ ଭିଡ଼ିଓକେ ଆମେ ଇନ ଏଣ୍ଡ କରୁଛୁଁ। Bye bye, take care.